ହ୍ୟାଲୋ ଗାଇସ୍, କେନ୍ତା ଅଛ? ଭଲ୍ ଥିବ। ଶୁଭମ ଜୁନ୍ ବ୍ଲଗ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ତ ଗାଇସ୍, ଚલો ପହେଲା ବ୍ଲଗ୍କେ ଷ୍ଟାର୍ଟ କର୍ମା। ତ ଗାଇସ୍, ଆମେ ପଲେଇ ଆଇଛୁଁ ପାଲି। ପାଲି ଅଛେ, ଲେକିନ୍ ଆଜ୍ କଲର୍ ମାରବାର୍ ଅଛେ। 4 ଲିଟର, ତିନିଟା ଟାଙ୍କି ଥିଲା। 1, 2, 3, 2 ଲିଟର ଯେନ୍ ଅଛେ, ଏଟା ଗୁଟେ କାନ୍ଥି ଥିଲା। ଆଉ ବିଟ୍ କଲର୍ ଅଲଗା ଅଛେ କେନ୍? ବିଟ୍ ବି ଅଛେ, ବିଟ୍କେ ବି ଏଖେନ୍ ପହେଲା ବିଟ୍କେ ମାରମୁ, ତାପରେ କାନ୍ଥି କଥା। ଇହାଦେ ଆମର୍ ଦଦା ଆଇଛେ, ଦଦା। ଇଟା କାଏଲ୍ ଯେତେ ପ୍ରାଇମର୍ ମାରିଛୁଁ କହ। କାଏଲ୍ ଆକ୍ଚୁଆଲି ବନାବାର୍ ଥା ଭିଡ଼ିଓ ଯେ ନି ବନେନ। ପୁରା ଯେନ୍ ଗହଦୁଥାଇ ତ ହାଲତ ଖରାପ ହେଇଗଲା ବେଲେ ଆଉ। ସବୁ ଦିଟା ପ୍ରାଇମର୍ ମାରିଛୁଁ। ତ ଗାଇସ୍, କଲର୍ ଆଇଛେ। ହେଟା ହେଲେ ଖୁଲମା ତ, ଦେଖ ତ, ଖୁଲି ଦେଖ କେନ୍ତା ଅଛି। ଆରେ, ହଁ, ଏଖେନ୍ ହେଇଯିବା। ଇ ବାଗୋ, ପୁରା ଖୁନ୍ ସର୍ ସର୍ ଏକା ରେ ନା, ଲୁହାନ୍ ହେଇଯାଇଛେ। ତ ଏଖେନ୍ ମାରମୁ କହ, ସାର୍ଟ ପ୍ୟାଣ୍ଟ ବଦଲାମୁ। ଓ ହୋ ହୋ ହୋ। ତ ଗାଇସ୍, ଫାଇନାଲି ପଲେଇ ଆଇଲା ବୋର୍ଡର କଲର୍। ଏଖେନ୍ ଯେଟା କି ମିକ୍ସ କରବି ଆଉ ମାରମୁ କହ। ହେଟା ଟିକେ ଲଗେଇଥିଲୁ ଯେ ହେଟାକେ ଏଖେନ୍ ମେଟେଇ ଦଉଛୁ ପେପର ମାରିକରି, ମାନେ ଅଲଗାଟା ଦେମା କହିଲେ ବେଲେ। ତ ବହୁତ ମେହନତ ବାଦ ଏଖେନ୍ ଟିକେ ଖାଇକେ ମିଲଲା, ବେଲେ ଇଟା ଏଖେନ୍ ବସିଛୁ। ପଖାଲ, ଆଲୁ ଚିଟକା, ଆଉ ଭାଜି ଶାଗ୍, ଆଉ ଏଦେ ଆଲୁ ଆଉ ସୋୟାବିନ୍ ବରି। ଏଖେନ୍ ଘିଚି ଘିଚି ଖାଇଦେମୁ, ଫେର୍ ବୁତା ଧରମୁ। ମନର୍ ମଇନା ତତେ ଦେଖଲା ଦିନୁ ଉଡ଼ିଗଲା ମୋର୍ ଚେନା। ମନର୍ ମଇନା ତତେ ଦେଖଲା ଦିନୁ ଉଡ଼ିଗଲା ଚେନା। ଗାଇସ୍, ଖାଇକରି ପଲେଇ ଆସଲି ଆଉ ଏଟା ଯେଟା କି କେତେ ମାରିଛୁଁ ଦିଶୁଥିବା। ତ ବିଟ୍ଟା ଖାଲି ଟାଇମ୍ ନି ଲାଗବା, 10 ବଜେ ବି ବିଟ୍ଟା କେନ୍ତା ଦିଶୁଛେ? ଭଲ୍ ଲାଗୁଛେ ନା? ତ ଗାଇସ୍, ପୁରା ବ୍ୟାକ୍ଟା ଟେଢ଼ା ହେଇଗଲା ଲେଖେ ଲାଗୁଛେ ବେଲେ। ଶୁଇଛେ ଟିକେ, କାଁ କହେବ, ପୁରା କେନ୍ତା କେନ୍ତା ଲାଗିଯାଛେ। ମନର୍ କଥା ମନ୍ ଜାନିଯାଇଛେ ରେ ବୁଆ। ପୁରା ବ୍ୟାକ୍ଟା ପୁରା କେନ୍ତା କେନ୍ତା ଲାଗିଲା। ଏଟା ତାକେ ତାକେ ଚଢ଼େଇଛେ ବୋଲି। ଓ ମା। ପୁରା କେନ୍ତା ଲାଗିଲା ରେ ଭାଇ ବୋ। ମାରୁଛେ ଆମର୍ ବାବୁ। ନା। ତ ବାକିଟା ସାର୍ ଦେଲି ନ କହ, ଏଦି ଏତିକି। ଏଟା ସାର୍ ଦେଲି ନ। ଏନୁ ଖାଲି ଏ ଟିକେଟା ଅଛି। ହେଲେ ଏ କାନ୍ଥି ଥିକା ଲାଲ୍ କଲର୍ ଲାଗ୍ବା। ବିଟ୍ ଥି ନି ଲାଗିଛେ ଲାଲ୍ଟା। ଏ ଲାଲ୍ କଲର୍ଟା ଇ ସାମ୍ନା କାନ୍ଥିଟା ଲାଗ୍ବା। ଆଉ ବାକି ଥି ତ ଏ କଲର୍ ମରା ହେଲାନ। ଖାଲି ଉପରେ ଟିକେ ଟିକେ ବଞ୍ଚେଇଛୁଁ, ଏଟା ମାରମୁ ଫେର୍। ମାଇକ୍ରି ପୁରା ଭୟଙ୍କର ଲାଗୁଛେ ହୋ। କାଁ କହେଲା, ଆମେ ତାର୍ ଉଣ୍ଡି ନେଇଛେ ହେଥିର୍। ବିଟ୍ଟା ବେଟା 4:30 ବଜେ ଦେଲା, 4:30 ହେଲାନ ଏଖେନ୍। ନାଇଁ, 4:26 ହେଇଛେ। ହଁ, 4:26 ହେଇଛେ। ହେତେ କଣ ମାରି ମାରି ଡବଲ୍ ହେଇଯାଉଛେ ନା। କଲର୍ କରା ବେଟା ଡବଲ୍ ଡବଲ୍ ମାରି ନଉଛେ ବେଲେ ଲେଟ୍ ହେଇଗଲା, 4:30 ହେଇଗଲା। କଲର୍ଟା, ବିଟ୍ କଲର୍ଟା ପଛେ ବାଛଲେ ବେଲେ ହେଥିର୍ଲାଗି ଟିକେ ଲେଟ୍ ହେଲା। 10 ବଜିଆ ହେଲା କଲର୍ଟା। କାଁ କର୍ମା, 2 ଘଣ୍ଟା ମାର୍ ହେଇଗଲା ଆମର୍। ତ ଗାଇସ୍, ଏଖେନ୍ ଯେନ୍ଟା କି ଲାଲ୍ କଲର୍ ମାରବାର୍ ଏ କହ, କେନ୍ତା ଦିଶୁଛେ ଦେଖୁନ୍ ଟିକେ। ଇ ପୁରା ରକତ୍ ଏକା ଯିବ। ହେଁ? ଇ ବା ପୁରା କଲଜା ଫୁଫସା କେନ୍ ଇଏ ହେଇଛେ ଟିକେ ଦିଶୁଛେ। ଇ ବା। मार साले का खोपड़ी तोड़, खोपड़ी तोड़ साले का। ବା। ଏ ବାବା, କାଁ ଇଟା? ଦେଖ ତ, କେନ୍ତା ଦିଶୁଛେ। ହେଁ? ତିନ୍ ଥର ମାରିଲେ ହେବା ନା? ଏକା ଥରେ ସେଲ୍କେ ଉତରାଲେ ନି ବନେ ନା? ଯେ ଇଟା ଇଏ ନି ହେ, ଗାର୍ ଗାର୍ ନି ହେ ବେଶୀ। ହେଲା, ଇଟା ଇ ଥରେ ନ ହେତି ଇଏ ହେଇଯିବା, ଏତେ ନି ଶୁଖେ ଜଲ୍ଦି ବାକି। The next day. ତ ଗାଇସ୍, କାଏଲ୍ ଖୁବ୍ ରାଏତ୍ ହେଇଗଲା କହ ବୋଲେ ଆଜ୍ ଫେର୍ ଖାଇଛୁଁ, ଏଟା ଆଜ୍ ରବିବାର୍। କାଏଲ୍ ଯେନ୍ଟା କି ଏଦେ ମାନେ କଲର୍ ମାରି ସାରଲୁ ବୋଲେ ଟିକେ ଉହ୍ଲା ବାଗିର୍ ହେଇଯାଇଛେ, ରାଏତ୍ ହେଇଗଲା ନା, ଲାଇନ୍ ନି ଥାଏ, ପାଏନ୍ ବର୍ଷୁଥାଏ ପୁରା ପୁରା, ବୋଲେ କିଛି ଜନା ନି ପଡ଼େ। ମାରୁ କଲର୍। ସବୁଆଡ଼େ ବିଟ୍ ଫିଟ୍ ମାରି। ଆଉ କାଏଲ୍ ରାତି 9 ତ ନି, 8 ବଜେ ଯାଇଛେ ଇଟା। କେନ୍ତା ଦିଶୁଛେ? ଲାଇଟ୍ ନି ପଡ଼ବାର୍ ନା, ହେଥିଲାଗି ଏନ୍ତା ଦିଶୁଛେ। ତ ଗାଇସ୍, ବର୍ଡର ଥି ବ୍ଲୁ କଲର୍ଟା ଲାଗୁଛେ। ବର୍ଡର ଥି ନାଇଁ ଲାଗ୍ବା ବର୍ଡର ଥି। ଆଉ ଇଟା ହେଇ ଭିତରର୍ କଲର୍ ହେବା, କାନ୍ଥି କଲର୍ ଯେନ୍ଟା ହେଇଛେ ଭିତରେ। ଇଟା ଏଖେନ୍ କଲର୍ ମାରମା, ଏନଟା ମାରୁଛେ। ସାଇଡ୍ ଦେଲାନ କହ, ଆଉ ଟିକେ ଅଛେ। ହେଁ? ହେ ଦୁଇଟା କହୁଛୁ। ରହ, ହେ ଦୁଇଟା ଥେକ୍ ଦେ, ଆଜକି ଥେକ୍ ଦିନ। ତ ଗାଇସ୍, ସାଇଡ୍ ଦେଲୁ କହ, ପୁରେ ପୁରେ ମାରି ଦେଇଛୁ। ଆଉ ଏଖେନ୍ ଖାଇ ସାରଲେ ଫେର୍ ଡବଲ୍ ମାରମୁ। ହେନୁ ହେଦି କଲର୍ ନି ହେନା। ଏଇଟା ସବୁ ସାଇଡ୍ ଦେଇଛୁ ଏଖେନ୍। ପୁରେ ପୁରେ ଆଉ ଥରେ ମାରିଦମୁ। ବର୍ଡର କରା ହେଲେ ମରା ହେଇଛେ। ଆଉ ଇ ବେଡରୁମ୍ ଦେଖ, କ୍ୟାମେରା ବି ଘବରେଇ ଯାଉଛି, କ୍ୟାମେରା ବି ଘବରେଇ ଯାଉଛି ଲାଇଟ୍ ଲାଗି, ଲାଇଟ୍ କସି କଲର୍ ଲାଗି। 2 ବଜିଗଲାନ, ଖାଇଲେ ହେବାର। ଖାନା ପିନା କରମୁ କେତେ ବଢ଼ିଆ। ଆଉ ପୁରେ ପୁରେ ମାରିକରି ସରଲା, ଫେର୍ ଭାଗମୁ। ତ ୟାର କାଁ କର୍ମା, କଲର୍ ତ ମାରି ମୁରା ସାରଲୁ ହେଲା, ସବୁଆଡ଼େ ନି ସରଲା। କାଜେ କହେଲେ ସେ ଆଉ 2 ଲିଟର କେତେ ଲାଗିଯାଇଥିତା ବୋଇଲେ ସେ କଲର୍ ଆନିକି ଯାଇଥିଲେ ବୋଇଲେ ସେ ଦୁକାନ ବେଟା ବନ୍ଦ ଥାଏ। ବୋଇଲେ ଆଉ ଟିକେ ଲାଗି, ଆଉ ଦୁଇଟା କାନ୍ଥି ଲାଗି ଇଏ ହେଇଗଲା, ଲସ୍ ହେଇଗଲା। ନା ତ ପୁରା ସରିଯାଇଥିତା, ବେକାର ହେଇଗଲା କାଁ। ତ ଗାଇସ୍, ଇଠାନୁ ଏକ, ଦୁଇ, ଏଇ ତିନିଟା କାନ୍ଥି ଖାଲି ଥାଏ। ତିନିଟା କାନ୍ଥି ଥିଲା ଖାଲି, ଏ ତଲନୁ ଏତ୍କି ହେଲେ ହେଇଯାଇଥିତା। ଇ ଦିଟା ତ ମାରି ଦେଇଛି ମୁଇଁ କାନ୍ଥିକେ। ଛତ୍ ଉପର୍ ଆଡ଼ୁ ଆଏସୁଁ ବୋଲିକରି। ଇଟା ସେ ହ୍ୱାଇଟ୍ ସିମେଣ୍ଟ ମାରଲୁ କହ ଯେନ, ଦେଖେଇଥିବି କି ହେଇଛି। ଉପର୍ ଆଡ଼ୁ ଟିକେ ବୁଲି ଆସୁଁ ନେ ବୋ। ଉଫ୍, ବାବୁ, ବାବୁ, ବାବୁ। ଭଲ୍ ଲାଗୁଛେ ନା? ହେଁ? ଜାଗାଟା। କେନ୍ ଘରକେ ଘିନବ କହ ତ? ନେ। दोस्त, भिखारी नहीं है अपन, बहुत पैसा है अपने पास। କେନ୍ ଘରକେ ଘିନବୁ ଯେ କହ? ଇସାରା କର ଗା ଟିକେ। ହେଁ? ये क्या बोला तूने? 7 करोड़। କେନ୍ ଦିର ଦେଖାଅ? କେନ୍ଟା? ସେ ବଡ଼ା ବାଲା କହ। 1 କରୋଡ଼ ପାଖ ପାଖ। 7 करोड़। ସରିଥିବା ହୋ, ହଁ, ହେନ୍ତା ହେ। ତ ଗାଇସ୍, ଉପରେ ଅଛୁଁ ପୁରା। Top floor, top floor, top floor. ସରଗିପାଲିର ମଝା ଗାଁ। ଆଉ କେନ୍ଟା ଏଇଟା ମଜା ମସ୍ତି ହବ। ଯୋଉ ଦିନ ଭାଗୁମା କାଁ କରମା? କାଁ କରିବୁ ବସିଲେ? The next day. ତ ଗାଇସ୍, ଫାଇନାଲି କାମ ପୁରା ସବୁ କମ୍ପ୍ଲିଟ୍ ହେଇଗଲା। ଆଉ ଏଖେନ୍ ଆମେ ଘର୍ ଭାଗୁଛୁଁ, ସବୁ ସାମାନ ସବୁ ନେଇ, ଯେନ୍ଟାକି ଧୁଇ ଧୁଆ କରି ସବୁ ସାରିଦେଲୁ। ଏଖେନ୍ ସବୁ ସାରଲୁ ଆଉ ଏଖେନ୍ ଭାଗମୁ ବୋଲେ ତ। ତ ଗାଇସ୍, ଏଟା ଯେନ୍ ହେଦିନ ଟାଇଲ୍ସ ଲଗଉଥିଲୁ ମୁଇଁ ଆଉ ସେ ମୁନା, ଏଟା ବିଟ୍କେ ମାରି ଦେଇଛେ କଲର୍, ବ୍ଲୁ କଲର୍। ଆଉ ଇଠାନୁ ଇନୁ ଷ୍ଟାର୍ଟ ହେଇଥାଏ କଲର୍, ଇନୁ ଷ୍ଟାର୍ଟ ହେଲା। ଏଠି ଯେତେ ମରା ହେଇଛେ, ଫୋକସ୍ ହେଇଯାଉଛେ କ୍ୟାମେରା ବି, କ୍ୟାମେରା ବି ଫୋକସ୍ ହେଇଯାଉଛେ। ଲାଲ, ପୁରା ଲାଲ ଲାଲ ହେ। ତ ଗାଇସ୍, ଭାଗସୁଁ ଆମେ, କାଁ କରମୁ, ସରଲା ତ। କାଏଁଥି ଯିମୁ? ତ ଗାଇସ୍, ଘର୍ ପହଞ୍ଚିମୁ କହ, ପୁରା ଚାଲତି ଆଇଲୁ ରେ ବୁଆ, ସରଗିପାଲିନୁ। ପୁରା ଭୟଙ୍କର ଖରା ଯେ ଖରା ନି କହ। ଆସେ ହେଦେ ପାଏନ୍ ବାହାରୁଛେ ସେ। ଦିଶୁଥିବା ଟିକେ ଟିକେ ଦେଖ। ଆଜ୍ ପାଏନ୍ ଚଲେଇଛନ୍ ଆମର୍ ସେ ଯେନ୍ ଖେତ୍ ଗୁରା ଥି ପାଏନ୍ ନି ଯିସି କେଁ, ପାଇପ୍ ଚଲେଇଛନ୍ ଆଜ୍। ଗାଧି ଗୁଧା ବି ଏଠାନେ ଆସ୍ବି ଆଉ ଏଖେନ୍ ଯାହା କି ନଲକୁଆଁ ଥି ଏଖେନ୍ ପାଏନ୍ ମାରିକରି ଗାଧବା ନାଇଁ ତ। ତ ଗାଇସ୍, ଇନେ ଗାଧବି ଏଖେନ୍, ମସ୍ତ ଲାଗ୍ବା ପୁରା। ପାଏନ୍ ବାହାରୁଛେ ନା ସବୁଆଡ଼େ। ଏଟା ଆମର ସେ ନନୀ ଦୁଇଟା। ମଜା ଲାଗ୍ବା ଏଖେନ୍ ଗାଧି। ଓ ମାଇ ଗଡ୍, ଲାଗୁଛେ ନନୀ, ବଢ଼ିଆ ଲାଗୁଛେ। ହଁ, ଯା ଗାଧବୁ ଯା। ତ ଗାଇସ୍, ଗାଧି ସାରିଦେଲି, ଏଖେନ୍ ଯିସି ରେ ବୁଆ, ଖାଇବି ଟିକେ ଆଉ ଫେର୍ ଭାଲୁପତ୍ରା ଯିମୁ ଭାବୁଥିଲୁ। କିଏ ଯାଇ ପାରମୁ କି କେନ୍ତା ହଉଛେ ଯେ, ଗାଡ଼ି ଗୁଡ଼ା ମିଲଲେ ଯିମୁ ଆଉ ଭାଲୁପତ୍ରା। ଦେଖୁ କାଣା ହଉଛେ, ଘର୍ ତ ଯିସି। ଘର୍ ବି ପାଖେ ଅଛେ ୟାର୍। ମସ୍ତ, ଏଖେନ୍ ମସ୍ତ ଲାଗଲା। ଗାଧି ଗୁଧା ସାରିଦେଲି, ଏଖେନ୍ ଯିସି, ଖାନା ପିନା କରବି, ଟିକେ ରେଷ୍ଟ କରବି ଆଉ ନାଇଁ ତ ଗାଡ଼ି ଗୁଡ଼ା ମିଲିଗଲେ ଭାଲୁପତ୍ରା ଯିମୁ ଆଉ।